ଫ୍ରେଣ୍ଡସ୍ ମାନେ, ସ୍ୱାଗତ କରୁଛୁ ଆମେ ଆମର ଗୁଟେ ମିନି ବ୍ଲଗ୍ ଆପଣମାନକେ ବହୁତ ମାତ୍ରାରେ। ତ ଫ୍ରେଣ୍ଡସ୍ ମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ତ ଆଶା କରୁଛୁ ଆପଣମାନେ ଭଲ୍ ହେଇକରି ଥିବେ। ତ ଫ୍ରେଣ୍ଡସ୍ ମାନେ, ସକାଲୁ ସକାଲୁ ଟାଇମ୍ ହେ, ତ କାଣା କାଣା ତିଆର ହଉଛେ ଚାଲନ୍ ଦେଖମା। ତ ପହଲା କରି ଫ୍ରେଣ୍ଡସ୍ ମାନେ ଜସ୍ନା ବ୍ରଶ କରୁଥିସନ୍, ସେଥିର୍ ଲାଗି ମୁଇଁ ତାଙ୍କୁ ଟିକେ ଦେଖେଇ ଦେସି। ତ କହେସନ୍ ମତେ ନି ଦେଖ ବୋଲିକରି। ହଁ, ଠିକ୍ ଅଛେ ଭାଇ, ତମକୁ ନି ଦେଖେ। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ କାଣା କାଣା ତିଆର ହଉଛେ ତ ଆମର୍ ଚୁଲି ନ ଦେଖମା। ତ ଫାର୍ଷ୍ଟ କରି ଫ୍ରେଣ୍ଡସ୍ ମାନେ, ଇଟା ଅନ୍ଧନ ଦିଆ ହେଇଛେ, ଭାତ୍ ରାନ୍ଧବାର୍ ଲାଗି ଅନ୍ଧନ ଦିଆ ହେଇଛେ। ଫାଇନାଲି ଚଉଲ୍ ନି ଲଗାବାର୍ ତାଲ୍। ଆଉ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଦେଖମା ଅମୃତଭଣ୍ଡା ମାନେ ଫଲିଛେ, ପାଚିଛେ କି ନି ଗୁଟେକେ ଦେଖମା। ତ ଫ୍ରେଣ୍ଡସ୍ ମାନେ, ଇଟା ହଉଛେ ମୋର୍ ବାଇକ୍, ଆଉ ଇଟା ହଉଛେ NS 125 blue colour, ଯେନ୍ଟା କି ପଲସର। ତ କେନ୍ତା ଅଛେ କମେଣ୍ଟରେ କହେବେ। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଗୁଟେ ଅମୃତଭଣ୍ଡା ତୁଲମା ଆଉ ଦେଖମା ପାଚିଛେ କି ନି ଯେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଦେଖସି ସିଆଡ଼କେ ଯେ ଗୁଟେ ବି ନି ପାଚିଥାଏ। ତ ଫ୍ରେଣ୍ଡସ୍ ମାନେ, ଆଉ ଗୁଟେ ଗଛ୍ ଆଡ଼କେ ଯାଏସି ଯେ ସେନ ପାଚିଛେ କେଁ ବୋଲିକରି, ହେଥିର୍ ଲାଗି ପାଚିଲାଟା ବହୁତ ଭଲ୍ ଲାଗ୍ସି। ଆଉ ଆଏସି ଆଉ ଦେଖସି ଯେ ଇନ ବି ନାଇଁ ପାଚିଥାଏ ଗୁଟେ ବି। ତ ଗୁଟେ ବି ନି ପାଚିଥାଏ, ହେଥିର୍ ଲାଗି ମୁଇଁ ଫିର୍ ପଲେଇ ଆଏସି। ତ ଫ୍ରେଣ୍ଡସ୍ ମାନେ, ଫାଇନାଲି ଇଟା ଜସ୍ନା ଚାଉଲ୍କେ ବାଛି ଦଉଛନ୍ ଆଉ ଖୋଲି କରି, ଧୁଇ ଧୁଆ କରି ଇଟା ଲଗେଇ ଦଉଛନ୍। ତ ଲଗେଇ ଦେଇ ସାରିଲା ପରେ ତ ଫ୍ରେଣ୍ଡସ୍ ମାନେ, ମୁଇଁ ଚାହା ଟିକେ ଗରମ କରସି। ଚାହା ଟିକେ ସକାଲେ ନାଇଁ ପିଇଲେ ଭଲ୍ ନାଇଁ ଲାଗେ ଲାଲି ଚାହା। ତ ଜାନିଛନ୍ ଆପଣମାନେ, କିଏ କିଏ ଲାଲି ଚାହା ପିଇସନ୍ ତ କମେଣ୍ଟ କରିକି କହେବେ। ତାପରେ ଫ୍ରେଣ୍ଡସ୍ ମାନେ, ଦୁଇ ଜାଗା ମୁଇଁ ଡିଭାଇଡ୍ କରିଦେସି ଚାହାକେ। ଆଉ ଡିଭାଇଡ୍ କରି ସାରିଲା ପରେ ଫ୍ରେଣ୍ଡସ୍ ମାନେ, ଆମେ ଇନ ଭୁଜାକେ ରଖିଦେସୁଁ ଆଉ ଦୁଇ ଲୋକ ଆଉ ଭୁଜା ଆଉ ଚାହାକେ ଖାଇନେସୁଁ। ତ ଦେଖୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ ଇଟା ଖାଉଛେ ଆଉ ପିଉଛେ। ତ ଫ୍ରେଣ୍ଡସ୍ ମାନେ, ଇଟା ବି ଜସ୍ନା ଆଉ ଦେଖୁଛନ୍ ଗିନାନ ତାଙ୍କର୍ ଚାହା ଅଛେ। ଆଉ ସେନ ଭୁଜାକେ ଡାଲି ଦେସନ୍ ଭାଇ, ପିଇସନ୍ ସେମାନେ। ତ ଫ୍ରେଣ୍ଡସ୍ ମାନେ, ଭୁଜାକେ ଡାଲି କରି ପିଇସନ୍। ଆଉ ଇଆଡ଼େ ଭାତ୍ ହେଇଯାଇଥିସିନ, ଭାତ୍ ହେଇଯାଇଥିସିନ, ତାପରେ ଗାଲି ଗୁଲା ଦେସନ୍। ଆଉ ମୁଁ ବାସି ଟିକେ ଖାଇମି ବୋଲିକିରି ଇଆଡ଼େ ଓଗରେ ଦେଖସି ଯେ ଭାଇ, ଇନ କିଡ଼ା ମକଡ଼ା ପଡ଼ିଯାଇଥିସି, ସେଥିର୍ ଲାଗି ଭାଇ ବାସିକେ ପକେଇ ଦେସୁଁ। ତାପରେ ଫାଇନାଲି ଭାତ୍ ତ ହେଇଯାଏସି। ଭାତ୍ ଭୁତା ହେଇ ସାରିଲା ପରେ କାଁ କରସନ୍ ଜସ୍ନା, ଦେଲ୍ ଦୁଲାକେ ଧୁଇ ଧୁଆ କରି ସେନ ଲଗେଇ ଦେସନ୍ ଆଉ ଦେଲ୍କେ ଆମେ ବସେଇ ଦେସୁଁ ସେନ, ଆଉ ଦେଲ୍ ଫାଇନାଲି ହେଇଯାଏସି। ଆଉ ହେଇଗଲା ପରେ ଫ୍ରେଣ୍ଡସ୍ ମାନେ, ତାପରେ ଆଲୁ ଉଲା ଦୁଇଟା ଇନ ଭାଜସୁଁ। ଆଲୁ ଉଲା ନି ଭାଜଲେ ତ ନି ହୁଏ, ଦେଲ୍ ହେଇଛେ। ଆଉ ତାପରେ ଫ୍ରେଣ୍ଡସ୍ ମାନେ, ଇଟା ଜସ୍ନା ଖାଉଛନ୍, ଭାଜଲା ଭାତ୍ ଥିଲା ରାତିର୍ଟା ଯେ, ଆଉ ଦେଖୁଛନ୍, ଆଉ ମୁଇଁ ଖାଉଛେଁ ଇଟା ଭାଇ, ଗରମ ଭାତ୍ ଖାଉଛେଁ। ଆଉ ଦେଖୁଥିବେ ତ ବାସି ଖରାପ୍ ହେଇଯାଇଥିଲେ ଫିକି ଦେସୁଁ, ତ ଗରମ ଭାତ୍ ଖାଉଛେଁ, ଆଲୁ ଆଉ ଦେଲ୍ ହେଇଛେ। ତ ଫ୍ରେଣ୍ଡସ୍ ମାନେ, ଆଜିର୍ ମିନି ବ୍ଲଗ୍ ଆପଣମାନକେ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଆସ୍ବା ଏନ୍ତା ମିନି ବ୍ଲଗ୍।